ସ୍ତରୀୟ ବରଗଡ଼ 2025 ବ୍ଲକ ସ୍ତରୀୟ ମତ୍ସ୍ୟ ଓ ପ୍ରାଣୀ ସମ୍ପଦ ମେଲା ଏଇଟା ଚାଲିଛେ। ତ ଏଇଟା ଆମେ ଆଇଛୁଁ ଦେଖି। ଯୋଉ ଭିତରକେ ଦେଖମା କାଣା କରାହଉଛେ। ଆମେ ପହଲା ଯେନ୍ ଜଣା ଯାଉଛେ, ସେ ଜାଗାରେ ଚାଷୀ ରେଜିଷ୍ଟ୍ରେସନ କରୁଛନ୍, ଆଉ ତାରପରେ ନାସ୍ତା ଦଉଛନ୍, ଆଉ ଏଇଟା ଆମର ଗାଁ ଲୋକେ ଖାଉଛନ୍, ଟିଫିନ ଖାଉଛନ୍ ନା ବୋ। ଏ ଭିତରେ କେଁ କେଁ ସାମାନ ପତର ରଖିଛନ୍, ଯୋଉ ଭିତରକେ ଦେଖମା। ଚାଲ, ଚାଲ, ଭିତରକେ ଟିକେ ଦେଖମା, ଚାଲ। କୁକୁରା ଚିଆଁ ରଖିଛନ୍। କୁକୁରା। ଧନିଆ ପତର କେନ୍ ଅଛେ? ପିସ୍ କେତେ ଲେଖା ନଉଛ ସୋନାଲି ଫିକ୍ସ ରେଟ୍? ଇ ଆମର ଖାକି କ୍ୟାମେଲ ତାର ମାନେ ଏଟା ବୋଲେ ଅଣ୍ଡା ଦିଆ ନେ? ହଁ, ଅଣ୍ଡା ଦିଆ। ଯେବେ ଡେଭଲପ ହେଇନା ହବା, ତାର କ୍ରସ୍ ବ୍ରିଡ୍ ଟା ନେଇଯିବେ। ହଁ? ଇଣ୍ଡିଆନ ରନର ଆଗ ତାର କ୍ରସ୍। ତାର ମାନେ ଅଣ୍ଡାରେ କି ମାଂସ ଲାଗି ଏଟା? ଇଦି ଛୋଟଟା କେତେ ଲେଖା ଦଉଛନ୍ ଏଟା? ତଥାପି କେଜି? ଚିଆଁ ବୋଇଲେ ମୋର୍ କଣ ଇ ଟାଇପ୍ ର କେଁ? ପଡ଼୍ସି ଏଟା? 80। ଅଲଗା ଅଲଗା ସବୁଆଡ଼େ। ମୂଷା, ଚଟିଆ, ଛୁରୀ, ଇହାଦେ ତାର୍ ମାନେ ଲୋକ୍ ମଡେଲିଂ କରବାର୍ ଲାଗି ପୁଷୁଛନ୍ ଘରେ ନେଇକି। ଯେନ୍ଟା ଜଙ୍ଗଲି ଜୀବ, ଜଙ୍ଗଲରେ ରହେବାର୍ କଥା, ତାକେ ପୁଷୁଛନ୍, ଚାପା ନାଇଁ ମାନେ। ଛୋଟ ଟାଇପ୍ ବଡ଼ ବଡ଼। ଏଟା, ହଁ, ହଁ। ବେନା, ବେନା। ବେନା ବସା ନେ। ଛୋଟଟା ଲାଗବେ କେଁ ତୁ? ଛୋଟଟା ଲାଗବେ ତୁ? ଛୋଟ ଛୋଟଟା ଲାଗବେ ନି? ଏଟା ବୁଡ଼େଇ ନେବାରେ ପଡ଼ବା ଖାଲି। ହଁ। ହଁ। ଏଟା ମାଛ ବାବଦରେ ନି? ଏଟା ମାଛ ବଢ଼ବାର୍ ଲାଗି କି ଏଟା କାଣା ତାର ଟ୍ରେନିଂ ମାନେ? ମାଛ ବଢ଼ବାର୍ ଲାଗି ଅଛେ, ତାର ଫିଡ୍ସ ମାନେ। ହଁ, ହଁ। ଖାଦ୍ୟ ମାନେ, ମେଡିସିନ ମାନେ ଅଛେ। ଯେ ଏଟା ତାର ମାନେ ଯେନ୍ ବନେ କରାହେଇଥିବା, ସେ ଜାଗାରେ ଆମର ଏଇଟା ପକାଲେ ଗାଧି ବନବା କି ନାଇଁ ବନବା? ବନବା ତ? କିଛି ଅସୁବିଧା ନାଇଁ। କାଁ କରି ବୋଲେ କେନ୍ ଗୁଟେ ଏଇଟା ପକାଲେ ଗାଧି ନାଇଁ ବନେ, ଫେଫଲ ହେସି ବେଶୀ। କାଣା ଏଇଟା? ସେଟା ଅଲଗା କାଣା। ଯେନ୍ ଦିନ ଖାଲି ଏଇଟା ବେଶୀରେ କାଣା ଏଇଟା ସବୁ ଏଇଟା। ଏଇଟା ମାନେ ଖରାପ ନାଇଁ, ଏଇଟା ଖାଲି ମାଛକେ କାମ। ଏଇଟା, ହଁ, ମାଛର କଥା ପଡ଼ିଛି। ମାଛକେ ହିଁ କାମ ଦେବା। ମାଛକେ ଯେନ୍ ମୁଇଁ ଲୋକ ଗାଧେଲେ କିଛି ଅସୁବିଧା ନାଇଁ। ହଁ, ହଁ। କାଁ ଗୁଟେ ମୁଇଁ, ଆମେ ଜାନିଥିଲୁ ଯେ କି ନି, ସେଟା ଦେଲେ ଆମର ଇଟା ନାଇଁ ହୁଏ, ଗାଧି ନାଇଁ ପାରନ୍। ଆଉ ତାର ମାନେ ଖତ୍ ବା ଖତର ଫେଫଲ କେନ୍ତା ହେସି କି, ସେନ୍ତା ଫେଫଲ ବାଗିର୍ ହେସି, ସେ ତ ମାଛ ବେଶୀ ବଢ଼ସନ୍। ମାଛ ବେଶୀ ବଢ଼ସନ୍। ହଁ, ମୋର୍ ଟିକେ ନାଁ ଟିକେ ମନେ ନାଇଁ ପଡ଼ବାର୍ କାଁ ଯେ। ଏଇଟା ପଟାସ ଆଜ୍ଞା। ଏଇଟା ପାଣି ସଫା ହେବା, ମାଛ। ଦାଗ ଲାଗିଥିଲେ କ୍ଲିୟର ହେବା। ଅକ୍ସିଜେନ୍ ଯେନ୍ ଅଛେ, ସେ କ୍ରିଏଟ୍ କରବା ସେ ପାନିରେ। ପ୍ଲସ୍ ଯେନ୍ ଆମର ଡେଞ୍ଜରସ୍ ଗ୍ୟାସ୍ ମାନେ, ହାଜାର୍ଡସ୍ ଯେନ୍ ଗ୍ୟାସ୍ ମାନେ ଜନ୍ମ ହଉଛେ, ତାକେ ସେ ନିପାତ। ପ୍ରତି 25 ଦିନକୁ 3 ଦିନ ବ୍ୟବହାର କରବା। ହଁ, ସବୁ ଛାଡ଼ବା। ଇ ତିନିଟା ଜିନିଷ ଲାଗ୍ବା, ହେତେ ଲାଗି। ସିଫେକ୍ସ ନାଇଁ ଲାଗେ। ଏଟାକେ ବ୍ୟବହାର କରବ, ଏଟାକେ 1 ଲିଟର ବ୍ୟବହାର କରବ ବେଲେ ତମର ପାନିରେ ଯେନ୍ ଖରାପ ଶିଉଳି ଯେନ୍ ରହିଛେ, ଆର୍ ଯେନ୍ କାତି ମାନେ ଅଲଗା ଅଲଗା ସାଇଜ୍ ହେଇକିରି ଆର୍ ବଢ଼ବା। ଚାଉଲ ପାପଡ଼ ନେ କେତେ ଲେଖା ପଡୁଛେ ଏଟା? ଏଟା କିଲୋ 100 ଟଙ୍କା। ବଡ଼ ଜରିଟା। ଜୀବିକା ମିଶନ, ମିଶନ ଶକ୍ତି, ଜୀବନ ଜୀବିକା ଦେବାର କଥା। ମିକ୍ସଚର, ମୁଡ଼କି, ଗୁଜିଆ। କେତେ କେଜି ଲେଖା ରହୁଛେ? ଅଧା କେଜି। ଇହାନି ଭିତରକେ ଯାଉଛୁଁ, ଦେଖମା ଭିତରକେ କେନ୍ତା ହେଇଛେ ଅଡିଟୋରିୟମ ଭିତରକେ। ପୁରା ଗ୍ରାଣ୍ଡ ଏଣ୍ଟ୍ରି କରୁଛୁ ରେ ପୁରା ଆମେ। ଆଗକୁ ମୁଇଁ ଯାଇଥିଲି ବିଜୁ ପଟ୍ଟନାୟକ ଟାଉନ ହଲ୍, ସେନୁ ଗୋଟେ କିସମର ଚୌକି ପଡ଼ିଥିଲା। ଆଉ ଏଥର ତ ମୁଇଁ ପହେଲା କରି ଆଇଛେ ଅଡିଟୋରିୟମ ନିକେ।